ଯିବୁ ତୁଇ ଏକ୍ଲା ଛାଡ଼ି ଧନ। ହାୟ ରେ ମୋର୍, ହାୟ ରେ ମୋର୍ ହୁଦିଆ ଜହ୍ନ। ଆପଣଙ୍କ ଦ୍ୱାରା ଡାଏଲ୍ କରାଯାଇଥିବା ନମ୍ବର ବର୍ତ୍ତମାନ ବ୍ୟସ୍ତ ଅଛି। ମା ବ୍ୟସ୍ତ ବତୁଛେ, ମା ବିଜି ବତୁଛେ, ଫୋନଟା ୱେଟିଂ ବତୁଛେ। ଏଖେନ୍ ଆସବି କହେବାର ଲୋକଟା। ଇ ବୁଆ ଗୋ। ହ୍ୟାଲୋ ଫୁଲ। ହ୍ୟାଲୋ, ଜଲଦି ଆସ ଗୋ। ହଁ, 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 ପହଞ୍ଚିଲି ନ। ଏ ମା, ଦି ବେଲ ଥିଲା, ଆଜ୍ ତକ୍ ନାଇଁ ଆସ, କେନ ଅଛ? ଅଧା ବାଟ ଯାକର ହେଇଛେଁ। ହଁ, ଆସ, ହେଁ। ଆରେ ଗାଡ଼ି ଥି ଯାଉଛେଁ, କେନ୍ତା କରବ? ସେ ଫାଟକ୍ ନେ ପରେ ସେ ଟ୍ରେନ୍ ଲାଇନ୍ ଯାଏସି, ନି ଯାଏସି କେଁ? ହେ ଫାଟକ୍ ପଡ଼ି ଦେଇଥିଲା ବେଲେ କେନ ବେଲ୍ ହେଇଗଲା। ହଁ, ଯାଉଛେଁ। ଯାଉଛେଁ, ଯାଉଛେଁ, ଯାଉଛେଁ। ହଁ, ହଁ, ଆରେ ନେଇ ଦଉଛେଁ, ନେଇ ଦଉଛେଁ, ଚିନ୍ତା ନି କର, ନେଇ ଦଉଛେଁ। ହଁ, ହଁ, ହଁ। ଇ ତ ବୁଆ ମତେ ବୁଡ଼େଇ ମାରିଦେବା ଲେଖେ ଲାଗୁଛେ। ହେଁ? ଦେଖୁଛେ ଗାଡ଼ି ଗୁଟେ ନିଜେ ସାଇକଲ୍ ଥି ଆସୁଛେଁ। ହେଁ? ଆଉ ଫେର୍ ମତେ କହୁଛେ ଯେ ଜଲଦି ଆସ, ଜଲଦି ଆସ କହିକରି। କେନେ ଦେସି ସାଇକଲ୍ କେ? ଇନେ ଥିବୁ, ବୁଝଲୁ? କେହି ଚୁରେଇ ନି ନେବାର୍ କଥା ତତେ। ତାଲା କେ ଦେଇଦେସି। ହଁ, ଇନେ ଥା ଏନ୍ତା। ମୋ କୋପା ସବୁ ରହେବାର୍ କଥା। ଜୁତା କେ ବି ଦେଖ, ଜୁତା କେ ବି ଦେଖ। ହେଁ, ପଏସା ପତର୍ କିଛି ନି ଯେ, କ୍ରିକେଟ ଖେଲା ଜୁତା କେ ପିନ୍ଧି କରି ଆଇଛେ। ସେ ବି କାଁ କହେବା ଯେ କିଏ ଦେଖିଛେ? ଏ ଫୁଲ! ବୁଆ ଗୋ, ତୋତେ ବି ନି ରହେବାର୍ ଥିଲା କେଁ? ହେଁ? ରହ, ତୋର୍ ଜାଗାରେ ତୁଇ ଥା। ଏ ଫୁଲ! ଫୁଲ! ଶୁନବା, ଏ ଫୁଲ ରେ! ଏ ଫୁଲ! ଆଏଜ୍ ମୋର୍ ପ୍ରାନ୍ ଯିବା ଲେଖେନ୍ ଲାଗଲା ନ ଇଟା। ଇ ଫୁଲ ଯେନ୍ତା ହେଲେ ମୋର୍ ଫଲ୍ ବହରେ କରି ଅଛେ। ମୁଇଁ ଇନୁ ଡାକଲେ ବି କେନ୍ତା ଶୁନବା ହେତ୍କି ଦୂର୍କେ? ତାର୍ ପାଖ୍କେ ଯିସି। ଜଲଦି ଆସ, ଘରେ କେହି ନି ନ। ଘରେ କେହି ନି ନ ତ? ନି ନ, କେହି ନି ନ। ହେଲେ ଇନେ ଖାଲି କଥା ଲାଗ୍ମା କି ଯିମା ହେତି? ଇଆଡ଼େ ଯିମା ଗୋ କଥା। ହଁ, ଚଲ ଯାଉଛେ, ଚଲ। ଦେଖ ଦେଖ ଜହ୍ନ ଉଖିଆ ରାତି, ତୋତେ ଦେଖି ଦୁଲୁକେ ମୋର୍ ଛାତି ରେ ରସ ରସାଲି ବେତି, ତୋତେ ଦେଖି ଦୁଲୁକେ ମୋର୍। ଇନି କାହିଁ ଆନଲ? ଇନେ ବସ୍ମା ଗୋ, ଘରେ ଟିଭି ଦେଖୁଛନ୍। ଇନେ ବସ୍ମା? ହଁ। ଇଠି ଖରା ଥି। କିଛି ନି ହେ, ଇନେ ବସ୍ମା, କଥା ଲଗା। ହଁ, ବସୁଁ। କେତେ ଗୁଲଗୁଲା ଏ ନା? ହଇ ଗୋ। ଦେଖ ତ, ଏତ୍କି ସୁନ୍ଦର ଅଛ, ହେଁ? ଆଉ ଆନିଛ ମତେ ଇଆଡ଼େ। କେତେ ସୁନ୍ଦର ଘରେ ହେନେ ବସ୍ତା, ଇ ଖରା ଥି କଲିଆ ହେଇଯିବ ଗୋ। କାଁ କର୍ମା ଗୋ, ଘରେ ଅଛନ୍ ଲୋକ୍, ହେଥିଲାଗି। ବୁଡ଼ି ଗଲି ଗୋ ବୁଆ। ହେଁ? ଘରେ ଲୋକ୍ ଅଛନ୍? ହଇ, ଟିଭି ଦେଖୁଛନ୍। ଇ ମତେ ପୁରା ବୁଡ଼େଇ ଦେବା ଲେଖେ ଲାଗଲା ନ। କିଛି ନି ହେ ଗୋ, କଥା ଲାଗୁନି ନେ। କିଛି ନି ହୁଏ ତ? କିଛି ନି ହୁଏ, ମୁଇଁ ଅଛେଁ। ନାଇଁ ଗୋ। ତମେ ସାଇକେଲ ଥି ଆଇଛ ଲେଖେ ଲାଗୁଛେ। ଆଏଁ, ମୁଇଁ ସାଇକେଲ ଥି ଆଇଲି ଟା ଇ କେନ୍ତା ଜାନଲା? ମୁଇଁ ସାଇକେଲ ଥି ଆଇଛି ଟା ତମେ କେନ୍ତା ଜାନଲ? ଏଇ ଯେ ସାଇକେଲ ଚାବି ଅଛେ ଯେ। ଇ ଚାବିଟା, ଇଟା ହେନେ ପଡ଼ିଥିଲା ଗୋ ଏନ୍ତା। ଜାନଲ, ବୋଲେ କାହାର ଚାବି ଏ କହଲି, ଏଟା ହୁଡ଼େଇ ପକେଇଛେଁ, ଧରିଛେଁ ଯେ ଧରିଛେଁ। ଓହୋ। ଏନ୍ତା ଧରି ଦେଇଛେଁ ଏଟା। ହେଲେ ମୁଇଁ ଯେ ତମେ ଆଇଛ କାଁ ବୋଲୁଥିଲି। ନି, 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 ମୁଇଁ କାଁ ସାଇକେଲ ଥି ଆଇଲା ଲେଖେ ଦିଶୁଛେଁ? ନି ଦିଶବା। ଆଉ? କହି ପକାଲି ଟିକେ, ଚାବି ଦେଖିଲି ବେଲେ। ଆଉ ନାଇଁ ଗୋ। ହଁ। ସେ କହିଥିଲି ଟା ଆନି ଦେଇଛ? ପଇସା? ହଁ। ଇଟା ତ ଅସୁବିଧା ହଉଛେ, ଜୁତା ସାରେ ଘିନବି କହୁଛେଁ, ଜୁତା ଘିନି ନି ପାରବାର୍, ପଇସା କହୁଛନ୍। କାଣା କହୁଛ? କିଛି ନି, ଟିକେ ଯୁଗାଡ଼ ହେଇ ନି ପାରେ। ଦିନେ 2 ଦିନ ଲାଗବା କା, ଟିକେ ଆଡଜଷ୍ଟ କରିଥିବ ବେଲେ ଦେଖ। ନେ। ହାୟ ରେ ମୋର୍ ସୁନା ମନର୍ ଝରନା, ଲାଗେ ଛିନା ରେ, କାଏଁ ଯାଦୁ କରିଛୁ ତୁଇ। ନାଇଁ ଦେଖେ। ଲୋକଟା କାଁ କରୁଛନ୍ ଯେ କିଏ ଜାନିଛେ, ଫୋନ୍ ଫୁନା ଟିକେ କରସି, କେତେବେଲେ ଆଇବେ ଯେ କିଏ ଜାନିଛେ, ଭଗବାନ ଜାନେ। କାଣା କରୁଥିସନ୍ ଘରେ ଯେ? ହେଲେ ନାଇଁ ଗୋ। ହଁ। 2-3 ଦିନ ଭିତରେ ଯୁଗାଡ଼ କରବ ଆଉ ଆନିଦେବ ଗୋ। ମୋର୍ ଟିକେ କାମ ଅଛି। ତମକେ 2-3 ଦିନ ନି ଲାଗେ, 1 ଘଣ୍ଟା ଭିତରେ ଆନିକରି ତମକେ ଦେବି। ଚିନ୍ତା କାଁ କରୁଛ ମୋର୍ ସୁନ୍ଦରୀ, ମୋର୍ ଫୁଲ? ମାଇକି ହଂସ ଯେ ତ କେନ୍ତା ଲାଗ୍ସି, କୁତକୁତି ଲାଗିଯିସି। ଏନ୍ତା ନି କହେବ ଗୋ। କାଁ କାଁଟା ଖାଉଛ ଯେ ଏତେ ସୁନ୍ଦର ଦିଶୁଛ ଗୋ? କିଛି ନି ଖାଇବାର ଗୋ। ମାଇକି, ତୁମର ବିନା ମୁଇଁ ରହି ନି ପାରେନ। ମୁଇଁ ହେଲେ ଗୋ ରହି ନି ପାରେ ଗୋ ତୁମର। ସତେ? ମୋର୍ ଆଖି ଟିକେ ତମେ ଦେଖୁନ ନା ଗୋ। ତମର ଆଖି ଦେଖିଲେ ତ ମୋର୍ ଫଟୋଟା ଦିଶୁଛେ ଗୋ। ହଇ ଗୋ, ତମେ ଅଛ ଗୋ। ମାଇକି ଗୋ, ଦେଖ ତ, ମୁଇଁ ଏତ୍କି ତମର ଆଖି ଥି ବି ବସିଗଲିନ। ଆଉ? ଗୁହେର ପ୍ୟାରେ। କାଁ ଭାବସ? ଟାଇମ୍ ପାସ୍ ଭାବୁଛ? କାଁ ଭାବସ କହିଲେ ମୋର୍ କନିଆ ଭାବସି ଆଉ ଆଇସି। ବୋଲେ କେନ୍ତା କରବ ସେ? କନିଆର ଆଁଖ୍ ଥି କେ ବର୍ ଦିଶବା ନା? ଆଉ ଅଲଗା ଦିକେ ଚେନାଲ୍ ନି ଫିଟବାର୍ ତ ତମର? କାହିଁର କଥା ଲାଗୁଛ ଏ ଚେନାଲ୍ ଫିଟା କଥା? ତମର ଇ ସକରା କଥାଟା ଆଉ କେଭେ ନି ଗଲା କହ? କେନ୍ତା ଯିବା ଗୋ? ଦିଲ୍ ସେ ଭଲ୍ ପାଏସି ଆଉ। ଆଉ ମୁଇଁ କେନ୍ଟା ଫିଲ୍ କରି କରି ଭଲ୍ ପାଏସି ଭେଲ୍? ଦିଲ୍ ଥି କେନ୍ତା ଭଲ୍ ପାଏବ? ମନ୍ ଭିତ୍ରେ ଭଲ୍ ପାଅ। ହଇ ଗୋ, ହେଇଟା। ହେଇଟା? ହେଇଟା। ହେଇଥିବା ତ ନେନେ। ହଁ, ହ୍ୟାଲୋ। ହ୍ୟାଲୋ। ହଁ ବାପା, କବାଟ ଦେଲା ଅଛେ। ଇ ବୁଆ, ବାପା? ବାପା କେନ୍ ଦିନୁ ଆଇଲେ? ମୁଇଁ ଏ ଗୋ, ମୁଇଁ ଏ। ହଁ, ହଁ, ହଁ। ଏ, ମୋର୍ ବାପା। ହେଁ? କେନ୍ତା କେନ୍ତା କହେସନ୍ ବାପା, ମା, କାଁ କାଣା? ଟିକେ ଟାକୁଁ ହେଲେ, କାଣା ଗୁଟେ ଅସୁବିଧା ହେଇଥିବା ନ। ଉଫ୍। କେନ୍ ଅଛନ୍ ତୁମର ବାପା? ବାହାରେ ଅଛନ୍। ମରିଗଲି ଗୋ ବୁଆ, କେନ୍ଦି ଯିବି? ହେଟା ଆଘନୁ କହିଥିଲେ ନି ଆସିଥିତି ମୁଇଁ, ଜାନଲ, ବାପା ତୁମର ଆବେ କହିଥିଲେ। ବାପା ଅଛନ୍ ଯେ ପଲାଉଛନ୍। ହାୟ ମନକେ ଘିଚି ନେସି ଲୋ ତୋର ନୂଆ। ବୁଆ, ବଚିଲି ରେ ବୁଆ। ମା, ଫୋନ୍ ଟିକେ ତାହାକେ କରସି ରେ ବୁଆ, କାଣା କାଣା ହେଇଗଲା? ହଁ, ହ୍ୟାଲୋ। ହଁ, ହ୍ୟାଲୋ। କାଣା ବୁଆ ମା, ବୁଆ ମା ହଉଛ? ଏ ମା, ତମକେ ନି କହି ଗୋ, ତମେ ଯେନ୍ତା କଥା ଲାଗବି କହିକରି ଫୋନ୍ କରଲ କି ମା ପଲେଇ ଆସଲା। ଓହୋ, ହେନ୍ତା କେଁ? ଆଉ ବୁଆ ବୁଆ କହୁଥିଲ ଯେ? ହଁ, ମୋର୍ ବାପାକେ ଖୁଜୁଥିଲେ। ଓହୋ, ହଁ, ଠିକ୍ ଅଛେ। ବାପା ଇଆଡ଼େ ଅଛନ୍ କହିକରି କହିଲି। ଆସ ତନ ଜଲଦି, ଆମ୍ ଗଛେ ଅଛେଁ। ହଁ, ହଁ, ଟାକି ଥ, ମୁଇଁ ଯାଉଛେଁ, ହେଁ? ହଁ। ହାୟ ରେ ମୋର୍ ସୁନା ମନର ଝରନା, ଲାଗେ ଛିନା ରେ, କାଏଁ ଯାଦୁ କରିଛୁ ତୁଇ। ନାଇଁ ଦେଖିଲେ ଥରେ ତ। ଏ ବୁଆ ଗୋ। ଦେଖ ଗୋ। ଏ ମରିଗଲା। କାଁ ହଉଛ, ଉଠ, ଉଠ, ଉଠ। ଯେନ୍ ପରକାର ଦିଶୁଛ ଯେନ୍ ନା, କାଁ ଏନ୍ତାଟା ଫିଗଡ଼ି ହେଇଯିବେ ପାଞ୍ଚଟା ଭିଲମା କି। ହଇ ଗୋ, ହେନ୍ତା ନି କହ, ବସ। ତୁମେ ପହିଲେ ବସ, ମୁଇଁ ଠିଆ ହେଇ ଦଉଛେଁ। ମୁଇଁ ନି ବସେ, ତମେ ବସ ତ, ପଡ଼ିଗଲ। ଏ ବୁଆ। କିଛି ନି ହେଇ କାଁ ଗୋ, ଦେଖ। ନି, ନି, କିଛି ନି ହେଇ, କିଛି ନି ହେଇ ଗୋ। ଆଜ୍ ଏନ୍ତା ଦିଶୁଛ ନା। କି, ନି କହ। ନି କହ ହେନ୍ତା। କାଁ କାଁଟା ମାଖୁଛ ଯେ, ମାଏ କି ସୁନ୍ଦର ଦିଶୁଛ, ଏକ ନମ୍ବର। ମତେ ଟିକେ ହେଲେ ଦିଅ ତ, କଲିଆ କାଠ ପଡ଼ିଗଲି ନ ଖରା ତରାନେ ଆସିକରା ଦେଖୁଛ କେନି। ମୁଇଁ କାଣା ମାଖୁଛେଁ ଗୋ, କ୍ରିମ୍ ଟିକେ, ପାଉଡର ଟିକେ ଆର୍ ସାବୁନ୍ ଟିକେ ଥି ତ ମୁହଁକେ ଧୁଇ ହଉଛେଁ, ଆର୍ ଲିପଷ୍ଟିକ୍ ଟିକେ ଲଗାସି। ହଜାର ହଜାର ସାରଲା ଲେଖେ ଲାଗୁଛେ ନା? କାଣା କହେଲ କେଁ? କିଛି ନି, 5-10 ଟଙ୍କା ଥି କାମ୍ ବାଜି ଯାଉଛେ, ମୁଇଁ ଭାବୁଛେଁ, ଏତକା ନି ଭାବବାର୍। ବଜାରକେ ଯିସ କି ଦୁକାନକେ ଯିସ? ମୁଇଁ ବଜାରେ ଘିନବାର୍ ଲେଖେ ଦିଶୁଛେଁ? ନି ଗୋ, କହିଦେଲି ହେନ୍ତା ଭାଏଲ୍, ହେନ୍ତା କେଁ କହିକରା ଗୋ? ନି ରାଗ, ନି ରାଗ। ମୁଇଁ ଦୁକାନେ ଘିନସି। ଏ ମା ଗୋ। କହିଥିଲି ଟା ଟିକେ ସୋର୍ କରୁଛ ତ। ଆଉ ଘାଏ କହ ନ ଯେ। ସେଟା କହିଥିଲି ଯେ ଟିକେ କାମ୍ ଥିଲା ତ। କାଁ ପଇସା କହୁଛ? ହଁ। ଯେ କାଁ କରବ, ଟିକେ ଖାଲି ପ୍ରୋବ୍ଲେମ୍ ହେଇଯାଇଛେ। କାଁ ଖୁଜିଛ ଗୋ? ତୁମେ ତ ଏତେ ସୁନ୍ଦର, କେନ୍ସିନେ ତ ଅସୁବିଧା ନି ନ ତମର, ବଢ଼ିଆ ଦିଶୁଛ। କେନ୍ତି କାଣି ଘିଚୁଛ? ମୁଇଁ ପଇସା ପ୍ରୋବ୍ଲେମ୍ କଥା କହିଛେଁ। ଓ, ହେନ୍ତା କହ ତ କି ନି, ପ୍ରୋବ୍ଲେମ୍ ହେଇଗଲା କହିଲେ ନା, କେତେ ସୁନ୍ଦର ଅଛ, ଫେର୍ ପ୍ରୋବ୍ଲେମ୍ ହେଇଗଲେ ଇନେ ବାସି ଜିନିଷ ତ ଡାଇରେକ୍ଟ କିନେ। ଏ ମା, ହେତ୍କି ଭଲ୍ ପାଏସ ମତେ? ଭଲ୍ ପାଇବାର କଥା ନି କହ, ଘର୍ ଡେଗି ଦେବି। ବାକି ରହ, ନି ହେନ୍ତା ଜବରଦସ୍ତି ଠେଲି ଠୁଲା ଡେଗାବ ନି କାଁ, ଦିଲ୍ ନୁ କହୁଛେଁ ହେଲା। ହେନ୍ତା କହେବ ବେଲେ ନା, ଇ ଯେତେ ଖତ୍ ଅଛେ କି ନି, ଅଧା ଘଣ୍ଟା ଭିତରେ ଘର୍ ପହଞ୍ଚେଇ ଦେବି। ହଇ, ଯେହେଟା ମୁଇଁ କାଁ କରବି? ଘର୍ ଘସବି କାଁ? ମୋର୍ ହସି। ମୁଡ୍ ପିଟଲେ ବି ନି ମିଲେ ଜାନିଛ କି ନି। ଲେକିନ୍ ଏତେ ବଢ଼ିଆ ଲାଗ୍ସି ନା। ଲେ, କେତେ ଦିନକେ ଠିକ୍ ହେବା? 2-3 ଦିନ। ହେବା ତ? ହେଇଯିବା। ଠିକ୍ ଅଛେ ବେଲେ। କାହାକେ ଟାଙ୍ଗୁଛ ଗୋ ଇଆଡ଼େ? କେହି ନି ଆଏବାର୍ ତ କହୁଛେଁ, ନି ତ ଅସୁବିଧା ହେଇଯିବା। 2-3 ଦିନ ବାଦ୍ ଫେର୍ ଭେଟ୍ ପଡ଼ମା ନା? ମନ୍ ଲାଗୁଛେ, ଗୁଟେ ଜିନିଷଟେ କହେବି କେଁ? କହ ନ ଯେ। ଚୁମା ଗୁଟେ ଦେ ତ କାଏଁ ଗୋ ମାଏ କି, ଗୁହେର୍ ମନ୍ ଲାଗୁଛେ, ଏତକା କିଛି ନି ମାଗବାର୍। କାଏଁ କହୁଛ? ଯେ ନା ଗୋ। ହଁ। ହେ, ପଏସା ଦେବି ଦିନେ ଏକା ସାଙ୍ଗେ ଦିଆ ନିଆ ହେମା। ତମେ ବି ମତେ ଦେବ, ମୁଇଁ ବି ତମକେ ଦେବି। ହଉ, ଠିକ୍ ଅଛେ, ଯ ହେଲେ ଏନ୍ତା ଥି ନା। ହଁ। ହଁ। ଭଲ୍ ସେ ଯିବ। ହଁ, ମୁଇଁ ପୁରା ଭଲ୍ ସେ ଯିବି, ଚିନ୍ତା ନି କରବ, ହେଁ? Bye bye. Love you. Love you. ଏମାନେ ତ ଭାଗି ଦେଲେ, କିଛି କଥା ନି, 2-3 ଦିନ ଟାକମା, କାଣା ଅଛେ? ଅଭିକେ ଟିକେ ଫୋନ୍ ଲଗା। ହଁ, ହ୍ୟାଲୋ, ଅଭି। ଏ, ଜଲଦି ଆ ବୋ, ଇନେ ଟାକିଛେଁ। ଏ, ଆମ୍ ତଲେ ଅଛେଁ, ଏକଲା ଟିକେ ବୋର୍ ଲାଗଲା ବୋ। ଆ, ଆ। ହଁ, ରଖୁଛେଁ। ବଡ଼ ଲୋକର ବେଟି ଗୋ, ଲମ୍ବା ଲମ୍ବା ଚୁଲ୍। ସେନୁ କାଁଟେ? କେ ଦେଖିଛେ କାଁଟେ, ଯେନ୍ଟା ହେଲେ ବି ଗାଇଲେ ଗଲା ଟିକେ ଅଟେ କରି। ହାୟ ରେ ମୋର୍ ସୁନା ମନର ଝରନା, ଲାଗେ ଛିନା ରେ। କେତେ ବେଲେ ଆଏବା ଯେ ଲୋକଟା? କାଏଁ ଯାଦୁ କରିଛୁ ତୁଇ? ଜଲଦି ଆ। ତୋର୍ ସାଇକେଲକେ ରଖ ପହେଲେ। ହାତକେ ତ ମିଲା ବୋ। ରହ, ରହ। କାଁ କରିବୁ ଭାଇ, ତୋରଟା ମୁରକୁଟଲେ ଯାଉଛେ, ଆଉ ମୋରଟା ତ ଗୁଆ ମାରି ଲାଗୁଛେ, ବୁଝଲୁ କି ନି? ବଢ଼ିଆ ଗାଡ଼ିଟେ ଧରିଛୁ ଲେକିନ୍ ବୋ। ପଏସା ଖର୍ଚ୍ଚା ନି ନ, ହଲି ଝୁଲି କରି ଯିସି। ଭଲ୍ କଲୁ, ଏକ ନମ୍ବର। ଯେ ଶୁନ୍ ତ। ହଁ। ଜମ୍ବୁକ ଟିକେ ଯେନ୍ତି ହେଲେ ବୁଲି ଆଏମା। ବୁଲି ଆଏମା? ହଁ। କେନ୍ତି ଯିମା? ଆଇ, ଏକ ନମ୍ବର ଅଛେ, ଦିଲ୍ ମାଇ କିଏ ଦେଲେ ଖୁସ୍ ଥି ନା। ତୁଇ ଯଦି ଏଖେନା ବିଷ ଦେଲେ ବି ପିଇ ଦେଇ ଜାନିଛୁ କି ନି? ମୁଇଁ ଆଜ୍ କାହାର ମୁହଁ ଦେଖିଲି ଯେ ଏନ୍ତା ମିଲୁଛେ ରେ। ଯେ କେତେ ବଢ଼ିଆ ଲୋକ ବୋ। ଯିମା? ଚଲ୍, ଯ। ଚଲ୍, ତୋର୍ ସାଇକେଲ ଧର୍। ହଁ। ହଇ। ନି ବୋ। ମୁଇଁ ଧରବି ସାକଲା, ତୁଇ ଧରବୁ ଗାଡ଼ି। ନି ବୋ, ରଖିଦେବି, ମୁଇଁ ତୋର୍ ସଙ୍ଗେ ଯିବି ରେ ଭାଇ, ବିଶ୍ୱାସ କର। ମୋର୍ ସାଙ୍ଗର ଇଜ୍ଜତ ନୁହେଁ କେଁ କହ? ନି, ତୋର୍ ସାଙ୍ଗର ଇଜ୍ଜତ ଏ, ମୋର୍ ସାଙ୍ଗର ଇଜ୍ଜତ ନୁହେଁ। ମରିଗଲା ଗୋ ବୁଆ, ଚଲ୍। ଚଲ୍, ଚଲ୍, ଚଲ୍। ଚଲ୍। ସେନେ ଅଟକିଥିବୁ। କେନେ? ଏ, ଘରକେ ଡାଇରେକ୍ଟ ବାହାର କାଣା, ମୁଇଁ ସାଙ୍ଗେ ସାଙ୍ଗେ ପହଞ୍ଚିବି। ଚଲ୍, ଚଲ୍, ଚଲ୍। ହେଲା? ହଁ, ଚଲ୍। ତୋର୍ ତ ଗାଡ଼ି ଦେଖିଲେ ନା, ଓ ମାଇ। ତୋର୍ ନୁ ମୋରଟା ଆଉ ବଢ଼ିଆ ଅଛି, ଜାନିଛୁ କି ନି? କାଏଁ ଅଛି ଦେଖା ତ ଦେଖସି। ତୋରଟା ପହଲେ ଦେଖା। ନି, ନି, ତୋରଟା ଦେଖା। ନି, ତୋରଟା ଦେଖା ପହଲେ। ମୋରଟା ଦେଖ। ହଁ, ପହଲେ ତୋରଟା ଦେଖବି। ଲୁକଉଛୁ କାଁ ହେଲା ଯିବ, ଭଲସେ ଦେଖା। ନି ଲୁକାବାର ବୋ, ବୋହରଉଛେଁ ରୋ, ଟିକେ ଆଘେ ରଖିଥିବି କା? ବରାବର। ନାଇଁ ଦେଖିଲେ ଥରେ ତୋର ଚେହେରା ଲାଗେ ନୁରା ରେ, କେନ୍ତା ଢଙ୍ଗେ ରସିଛେ। ଦେଖିଲୁ? ର, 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 ଟିକେ ର। କାଁ ହେଲା ବୋ? କାଁ ମୋରଟା କାଁ ଭୁଲ ହେଇଗଲା କାଁ? ଭୂତ ପେତାଲ ଲେଖେ ଦିଶୁଛେ କାଁ ମୋରଟା? ମୋରଟା ଦେଖ। ମୁଇଁ ଦେଖଲି କି ହେଥିଲି ତ ଦେଖାଲି ତୋକେ ଫଟୋ ବୋ। ନା ବୋଇ। ହଁ। ଏକା ଦିଶୁଛନ୍ କାଁ ଯେ ଦୁଇଟା? ଇ ମୋର୍ ହିରୋଇନର ଫଟୋ ତୋର୍ ଥି କେନ୍ତା? ହେରେ, ଇଟା ମୋରଟା। ମୋର୍ ବୋ। ଦୁଇଟା ଫଟୋଟା କେନ୍ତା ତୋର୍ ହେଇଯିବା ବୋ? ଏକା ଦିଶୁଛନ୍ କାଁଜେ ବୋ ଦୁହିଟା? ସତେ ତ ବୋ। ଇ ଲୋକଟା ନି ଠକବାର୍ ତ ହାମକୁ ଦୁହିଟାକେ। ର, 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 ର। ତୁଇ କାହିଁ ଯାଇଛୁ? ମୁଇଁ ପଏସା ଦେବି କହିଥିଲେ ଗା, ବେଲେ ମୁଇଁ କାମ୍ ଥିଲା ତ ମାଗିଥିଲି ପଇସା ଗା। ହଁ। ହଁ। ତତେ ପଇସା ଦେବି କହିଥିଲେ? ହଁ, ଆର୍ ତୋକେ? ଆଚ୍ଛା, ତତେ ପଇସା ଦେବି କହିଥିଲେ। ଯେ ଡିଜାଇନ୍ ଥି କାଁଜେ କହୁଛୁ ଟିକେ ଧକ୍ ଧକି କେ ନି ବଢ଼ା। ତାର୍ ମାନେ ଇଦିର୍ ମାଲ୍ ସେଦି ଆର୍ ସେଦିର୍ ମାଲ୍ ଇଦି। ତାର୍ ମାନେ ଡବଲ ଗେମ୍। ଡବଲ ଗେମ୍ କହ। ଫ୍ରି ଫାୟାର ସଙ୍ଗେ ପବଜି। ଆସୁ, ଫ୍ରି ଫାୟାର ସଙ୍ଗେ ପବଜି। ହଁ। ହଁ? ହଁ। ଆଇରନ୍ ମ୍ୟାନ୍ ସଙ୍ଗେ ସୁପରମ୍ୟାନ୍। ଆଇଜ୍ ଆସୁ। ତାକେ ମାର୍ ଫୋନ୍ ଟେ ଆର୍ ଡାକ୍। ଠିକ୍ କହୁଛୁ ନେ। ଆର୍ ଡାକ୍। ଆଚ୍ଛା, ରହ। ମାର୍। ଡରବୁ ନି, ଅଛେଁ ମୁଇଁ। ମୁଇଁ ଡରନେ ବାଲା ନୁହେଁ ବୋ। ଭାଇଲ୍ ଡରି ମରବୁ କହୁଛେଁ କା, ଅଛେଁ। ଆଉ ଏଇଟା କେତେ ବୁଝି ପାରୁଥା? ଏ ଅଭି। ଏ ବୁଆ ଗୋ। ବସି ବସି ଅଣ୍ଟା ଦୁଖେଇ ଗଲା। ଝୁମା ବି ଲାଗଲାନ, ଭୋକ୍ ବି ଲାଗଲା। ଆଉ ମା, ମୋର୍ ସୁନାକେ ଭୋକ୍ ଲାଗଲା ଯେ ସେ କହଲା କେଁ? ଟିକେ ପ୍ୟାର୍ କରସନ୍ ନି କରସନ୍ କି ରେ ବୁଆ? ଠିକ୍। ହଁ, ହେଇଛେ। ହେଇଛେ ତ? ହଁ, ହଁ, ହେଇଛେ। ଜରୁରୀ ଅଛେ ଗୋ। କେତେ ଜରୁରୀ ଅଛେ କି? ହେଲେ 5। 5? ମୁଇଁ ତ 10 ଆନି ଦେଇଛେ। ଏ ମା, ଦିଅ କାଁଜେ କହ ତ? ସୁନାଟା। ଏ ମା ଗୋ। ଦିଅ। କେତେ ପ୍ୟାର୍। ଏ ଶୁନ ତ, ପଇସା ଆନି ଦେଇଛେ। ଯେ କାଁ ହେଲା କି? ହେଟା କିଏ ଜାନିଛ? ତୁମର ସାଙ୍ଗ ହେଇଥିବା। ହଁ ଗୋ, ତାହାକେ ଦେଇ ଦେଇଛେଁ ମୁଇଁ। ଏ ମା ଗୋ, ମୁଇଁ ପହଲେ କହିଥିଲି। ପହଲେ କହିଥିଲେ ଯେ ସେ କାଁ କହଲା ଜାନିଛ? କାଁ ବୋଇଲା? ହେ ପଇସାକେ ମତେ ଦେ, ମୋର୍ ବହୁକେ ମୁଇଁ ଦେବି କହଲା। ବେଲେ କେନ୍ତା କର୍ମା ଯେ କହ। ଏ ମା ବାବୁ। ଇ ମା, ତମେ ହୋ? କାଣା ଭାବୁଥିଲ? ଅଲଗା କିଏ ଭାବୁଥିଲ କେଁ? ନି, ଇ ମାନେ କହଲେ ତମର ଦିଅର କହିକିରି ବୋଲେ। କେନ୍ତା ଲାଗଲା ଗୋ? 10,000 କେନ୍ତା ଲାଗଲା?